Hello guys, welcome to my mini vlog. ଆଜି ଦୀପକ ଆର୍ ମୁଇଁ ଯାଉଛୁଁ କଲେଜ। 9:30 ହେଲାନ ବି ଆରୁ ବହୁତ ଥଣ୍ଡା ଲାଗୁଛେ। କାଁ କରବ, ତଥାପି କଲେଜ ଯିବାକେ ପଡୁଛେ। बात कुछ समझ न आए। ଫାଇନାଲି ଗାଏସ୍, ଅଧା ଘଣ୍ଟା ପରେ ପହଞ୍ଚି ଗନୁ ସଇନ୍ତଲା। ଇ ରାସ୍ତାନେ ଏତେ ଗାଡ଼ି ଚାଲୁଛେ ଯେ ଇଆଡୁ ସିଆଡ଼କେ ଡେଗି ବି ନି ହେବାର୍। ଆମେ ଏବେ ଯାଉଛୁଁ ବ୍ୟାଙ୍କ ଭିତରକେ। ଫାଇନାଲି ପଲେଇ ଆଇନୁ ବ୍ୟାଙ୍କ ଭିତରକେ। ଡେଲି ବ୍ୟାଙ୍କକେ କେଁ ଯାଉଛନ୍ ଭାବୁଛ କେଁ? ପଇସା କାଢ଼ି ଭାବୁଛ କେଁ? ଦୀପକର ଆକାଉଣ୍ଟ ମାଇନର ଥିଲା ତ ହେଥିଲାଗି ମେଜର କରବାର୍ ଲାଗି ଆସିଛୁଁ। ବ୍ୟାଙ୍କ ନେ କାମ ସରଲା ପରେ ପଲେଇ ଆଇନୁ ଫାଇନାଲି କଲେଜକେ ଆମର୍। ଦେଖିପାରୁଥ ଆମର୍ କଲେଜ କେନ୍ତା ଅଛେ ଯେ। ସଇନ୍ତଲା କଲେଜରେ କିଏ କିଏ ପଢୁଛ ଯେ କମେଣ୍ଟ କରବ ଗାଏସ୍। 2-4 ମିନିଟ୍ ବୁଲାବୁଲି ପରେ ଦୀପକ ବହିଟେ ନେମି ବଏଲା ବଏଲେ ଇଟା ଆମେ ଯାଉଛୁଁ ଲାଇବ୍ରେରୀ ନିକେ। ପହଞ୍ଚି ସାରଲାକେ ଦୀପକ ଲାଇବ୍ରେରୀ କାର୍ଡ କାଢୁଛେ। ଲାଇବ୍ରେରୀ କାର୍ଡ ଦେଲାକେ ଇଟା ବହିଟେ ଦେଲେ ଯେ ଦୀପକ ପଢମି ନ ବୋଲି ଉସତ ହେଇଯାଉଛେ। କ୍ଲାସ ନି ହଉଥିଲେ ବଏଲେ ଇଟା ପଲେଇ ଆଇନୁ ଆମେ କମନ ରୁମ୍ ନିକେ। ତମେ ଦେଖିପାରୁଥ ପିଲାମାନେ ଅଲରେଡି ଗେମ୍ ଖେଲୁଛନ୍। क्या बोला तूने? ଆଜିକା କ୍ଲାସ ନାଇଁ ବୋଇଲେ ଆମେ ଯାଉଛୁ ଘର୍, ଆର୍ ଗୁଟେ ଭିଡିଓ ଦେଖା ହେମା, ବାଏ।